ଆମର୍ ଘର୍ ଟିକେ ଦେଖେଇ ଦଉଛେଁ ହେଲା, ଦେଖୁଥା ଧୀରେ ଧୀରେ। ବ୍ୟାକ୍ ସାଇଡ୍ ଦେଖ, ଆଉ ଏଟା ଗୋଟେ କମରା ଅଛେ, ଏଟା ଗୋଟେ ଅଛେ, ଆଉ ଗୋଟେ ତ ଏବେ ଏଣ୍ଟ୍ରି କରୁଛୁଁ। କମ୍, କମ୍, କମ୍। ଆଉ ହେନ ସିଢ଼ିରେ ଆମେ ଟାଇଲ୍ସ ନାଇଁ ଲଗାବାର୍, ମାନେ ସରଲି ଯିବେ ବୋଲିକରି ବୁଝିଲ କି ନାଇଁ, ହେଥିର୍ ଲାଗି ଟିକେ ନର୍ମାଲି ଛାଡ଼ା ହେଇଛେ। ଆଉ ଏଟା ଗୋଟେ କମରାକେ ଆମେ ଏଣ୍ଟ୍ରି କଲୁ ଏବେ, ଦେଖ ତ, ଏଟା ଖାଲି ଖାଲି ଅଛେ। ଏମାନେ ଯୌତୁକ ତ ନି ଆନି, ବଗେଇ ଆନଲେ ଜାନିଛ କି ନି? ନାଇଁହେଲେ ଆରେଞ୍ଜ ମ୍ୟାରେଜ୍ କଲେ ଯୌତୁକ ଦେସନ୍ ଯେ ଘର୍ ଖାଚା ଖଚ ଭରି ଯାସି, ବୁଝିଲ କି ନି? କିଛି ନାଇଁ ମିଲେ ନା ମକେ, ବୁଝିଲ କି ନି? ଚଲ ଆଉ ଗୋଟେ କମରା ଦେଖଉଛେଁ, ଦେଖ। ଆସ। ଦେଖ, ଇଆଡ଼େ ଟିକେ ଲାଇଟ୍ ବନ୍ଦ କରି ଦେଇଛନ୍ କରେ। ଲାଇଟ୍ ବନ୍ଦ କର। ଲାଇଟ୍ ଯାଇଥିବା ଦେଖ। ଏଟା ଗୋଟେ କମରା ଅଛେ। ଏଟା ମୋର୍ ପର୍ସନାଲ୍ ଷ୍ଟୁଡିଓ ଥିଲା, ମାନେ ଏଟା ମୋର୍ ଆଘର୍ ଲ୍ୟାପଟପ୍ ଯେନ୍ଟା ଅଛେ, ଡେଲ୍ କମ୍ପାନୀର। ଆଉ ଏ ରିସେଣ୍ଟ ଯେନ୍ଟା ଗୋଟେ ଅଛେ, ଲେନୋଭୋର, ସେଟା ଦୁସରା ଆଡ଼େ ଅଛେ। ଏଟା ମୋର୍ ଗିଟାର। ଆଉ ଏଟା ଆମର୍ ଟିକେ ଛୋଟିଆ ଲାଇବ୍ରେରୀ ଭାବିନିଅ, ବୁକ୍ ଫୁକ୍ ଟିକେ ଟିକେ ପଢ଼୍ସୁଁ। ଗୀତା ବି ପଢ଼୍ସି ମୁଇଁ, ଦେଖ, ଶ୍ରୀମଦ୍ ଭଗବତ ଗୀତା। ଆଉ ଏଟା ଯେନ୍ ଦେଖୁଛ, ପ୍ରିଣ୍ଟର, ମାନେ ପ୍ରିଣ୍ଟିଂ ଲାଇନ୍ର କାମ୍ ମାନେ ହେସି। ଖାସ୍ କରି ପ୍ରିଣ୍ଟିଂ ସେ ରିଲେଟେଡ୍ ଏନ୍ତା ବହୁତ କାମ୍ ମାନେ କରସୁଁ। ତ ଦେଖ, ଘର୍ ତ ଦେଖଲ, ଆଉ ମୁଇଁ ବାହାରୁ ଟିକେ ଦେଖେଇଦେମି ହେଲା, କେନ୍ତା ଅଛେ ଯେ ଘର୍ ଦେଖିଦେବେ। ଭିତର୍ ଆଡ଼ୁ ଟିକେ ଦେଖେଇ ନଉଛେ, କେନ୍ତା ଅଛେ ଯେ ଦେଖ। ଏଟା ଇଟ୍ ରଖିଛନ୍, କାଣା କାଣା କଲର୍ ଏଡ଼େ କିଚକିଚା କରି ରଖିଦେଇଛନ୍, ଦେଖ କେନ୍ତା ଦିଶୁଛେ। ଆଉ ଗୋଟେ ଯାଉଛେ। ଏ କମରା ମାନେ ସିକ୍ରେଟ୍ କମରା ମାନେ, ଏ କମରା ମାନେ ନାଇଁ ଖୋଲୁ ଆମେ, କାଏଁ ଯେ ବୋଲେ ହଣା ଅଛେ ଇନ। ବୋଲେ ଆମର୍ ସମ୍ପତ୍ତି ଘର୍ ହେ, ନଜର୍ ପଡ଼ିଯିବା ଯଦି ଦେଖେଇଦେମା ବୋଲେ, ଇ କମରା ନାଇଁ ଖୋଲମା ହେଲା। ତ ଇଟା ଲଲିତାର୍ ଲାଗି ଟେଲର୍ ଗୁଟେ ଘିନି ଦିଆହେଇଛେ, ଦେଖ। ସିଲାବେ। ଜାନସ କା କହିଦିଅ? ନାଇଁ ଜାନ ପରେ ଦେଖ। ଟେଲର୍ ଗୁଟେ। ନାଇଁ ଜାନେ ବୋଲଛନ୍। ଟେଲର୍ ଗୁଟେ ନାଇଁ ଶିଖି ପାରତାଲି ମାନେ ଦେଖ। କହିଦିଅ, ଶିଖ। ଶିଖ୍ମି। ଶିଖବେ ପରେ। ଆରୁ ଝରକାରୁ ବାହାରକେ ଦେଖ, କେନ୍ତା ଦିଶବା ଯେ। କେନ୍ତା ଅଛେ। ତ ଇଟା ଆଉ ଗୁଟେ କମରାକେ ଆସିଛେଁ। ଏନେ ଦେଖୁଥିବ, ପୁଟି ପୁଟି କଲର୍ ଫଲର୍ କିଛି ନାଇଁ ହେବାର୍। କାଏଁ କି ବୋଲେ ଯେତେବେଲେ କାମ୍ ଚାଲୁଥିଲା, ଯେନ୍ ବାହାରେ ଯେନ୍ ପୁଟିର କାମ୍ ମାନେ, ଆଉ ମୁଇଁ ପଲେଇ ଗନି ଲଲିତା ସାଙ୍ଗେ। ତ ସେଥିର୍ ଲାଗି କାମଟା ଅଧା ଅଧୁରା ହେଇଯାଇଛେ। ତ ବହୁତ ଜଲ୍ଦି ଏଟାକେ ଲଗେଇଦେମା। ତ ଦେଖାବା ଲାଗି ତ ନାଇଁ କି ଆଉ ବହୁତ କିଛି ଅଛେ, ବାକି ଜାଦା କିଛି ଆଉ ନାଇଁ ଦେଖେ ନା, ଘର୍ ଘର୍କେ ଆଉ କାଣା ଦେଖାମି, ହେଲା। ଆମେ ବାହାରେ ବି ବହୁତ କିଛି ଦେଖବା ଲାଗି ଅଛେ, ଠିକ୍ ଠାକ୍ ଦେଖବାଟା ମାନେ, ଫୁଲ୍ ଗଛ୍ ମାନେ କେନ୍ତା ଜଗେଇଛନ୍ ଲଲିତା ନାଇଁ ଦେଖ। ତ ସେଟା ମାନେ ବି ଟିକେ ଟିକେ ଦେଖେଇଦମା। ତ ଏବେ ଫେର୍ ଗୁଟେ କାମରେ ଯାଉଛେଁ। ଆମର୍ ଘର୍ ତ ଇଟା ଦେଖିଥିବ। ଆଉ ଲଲିତା, ଚାଲ, ଚାଲ, ବାଏ ବାଏ କରିଦିଅ। ହଉଛେ ଆମର୍ ଗାଁର ଏରିଆ, ଆଉ ଏଇଟା ହଉଛେ ପାଣି ଟାଙ୍କି। ସବୁ ଗାଁ ବନି ସାରିଲା କି ଆମର।